ସବୁ ଚାଷୀ ଭାଇମାନକେ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଓମ୍ ପ୍ରକାଶ ଆପଣମାନକୁ ସ୍ୱାଗତ କରୁଛେଁ ଆଉ ଗୁଟେ ନୂଆ ଭିଡିଓରେ। ଆଜି ମୁଇଁ ପହଞ୍ଚିଛେଁ ବରଗଡ଼ର ବିଜେପୁରରେ। ଆମର ପଛଆଡ଼େ ପାୱାର ୱିଡର ମାନେ ଦେଖିପାରୁଥିବେ, ବହୁତ ପ୍ରକାର ଭେରାଇଟି ଜାଗାରେ ମିଲିଯିବା। ପେଟ୍ରୋଲ ଇଞ୍ଜିନ୍ ମିଲିଯିବା, ଡିଜେଲ ଇଞ୍ଜିନ୍ ଦରକାର, ଡିଜେଲ ଇଞ୍ଜିନ୍ ବି ମିଲିଯିବା। କିନ୍ତୁ ବରଗଡ଼ର ଚାଷୀମାନେ ବେଶୀ କରି ପେଟ୍ରୋଲ ଇଞ୍ଜିନ୍ ହିଁ ନଉଛନ୍। 5 HP, 7 HP, ଏତ୍କି ହିଁ ଇ ଜାଗାରେ ବେଶୀ କରି ଚଲୁଛେ। ତ ଇ ସବୁ ଜିନିଷ୍ ସବସିଡିରେ ମିଲିଯିବା ଚାଷୀମାନକେ। ଆଉ ମୁଇଁ କହେବାର୍ ଲାଗି ଚାହେମି, ଷ୍ଟାର୍ଟିଂ ପ୍ରାଇସ୍ ଇଆଡ଼ର ଚାଷୀମାନେ ବହୁତ କମ୍ ରେଟ୍ ଡିମାଣ୍ଡ କରସନ୍, ତ ଷ୍ଟାର୍ଟିଂ ପ୍ରାଇସ୍ 18,000ରୁ ହିଁ ହେଇଯିବା। ତ ଦେଖମା, ଭେରାଇଟି ମାନେ ଦେଖିପାରୁଥିବେ, ଇ ଜାଗାରେ ଅଛେ, କେନ୍ ମାତ୍ରାରେ ଅଛେ ଦେଖିପାରୁଥିବେ। ପାୱାର ୱିଡର ମାନେ ବହୁତ ବଢ଼ିଆ, ଏଇଟା ଦେଖିପାରୁଥିବେ, ଟପ୍ ମଡେଲ ହିସାବେ ଗୁଟେ ସବୁ ଲାଗିକରି ଅଛେ। ଇଆଡ଼େ ଡିଜେଲ ଇଞ୍ଜିନ୍ ଅଛେ, ଏଇଟା ମାନେ ଦେଖିପାରୁଥିବେ, ଏଇଟା ପେଟ୍ରୋଲ ଇଞ୍ଜିନ୍ ହେ। ସିଆଡ଼େ ଦେଖିପାରୁଥିବେ, ଆଉ ଭେରାଇଟି ମାନେ ପାଖାପାଖି ଚାର୍ ପାଞ୍ଚ ପ୍ରକାର ଭେରାଇଟି ଜାଗାରେ ଅଛେ। ଯଦି ଆପଣଙ୍କୁ କମ୍ ଦାମରେ ଦରକାର, ମିଡିୟମ୍ ଦାମରେ ଦରକାର, ଆଉ ସବୁଠାରୁ ବେଷ୍ଟ କ୍ୱାଲିଟି ଦରକାର, ତ ବେଷ୍ଟ କ୍ୱାଲିଟି ବି ପୁରା ମିଲିଯିବା। ତ ଆସୁନ୍, ଇନ ପଚରାଇକରି ବୁଝମା ଯେ ଇନ ଡିଲର ଅଛନ୍, ସେ ସର୍ଭିସ କେନ୍ତା ଦଉଛନ୍, ସ୍ପେୟାର ପାର୍ଟସ କେନ୍ତା ରଖୁଛନ୍, ଗ୍ୟାରେଣ୍ଟି ୱାରେଣ୍ଟି କେନ୍ତା ରହୁଛେ, ସବୁ ଜିନିଷଟା କନୁ A two Z ପଚରାଇକରି ବୁଝମା। ତ ବନି ରହିଥନ୍ ଭିଡିଓରେ, ଭିଡିଓକେ ଲାଷ୍ଟ ତକ୍ ଜରୁର ଦେଖିବେ। ତ ଆମର ସାଙ୍ଗେ ଅଛନ୍ ଓନର। ତ ଆଗରୁ ତ ଆମେ ଭିଡିଓ ବନେଇଥିଲା, ହଁ। ଯେନ୍ଟା କି ବହୁତ ବଢ଼ିଆ ଭାଇରାଲ ହେଇଥିଲା। ଏବେ ଫେର୍ ନୂଆ ଷ୍ଟକ୍ ଆସିଯାଇଛେ। ହଁ। ଆଉ ଷ୍ଟାର୍ଟିଂ ପ୍ରାଇସ୍ ବୋଲୁଛନ୍ କି 18,000ରୁ। ହଁ, ଷ୍ଟାର୍ଟିଂ ପ୍ରାଇସ୍ 18,000 ନ, ଯେନ୍ଟା 5 HP ଆମର ପାଖେ ଅଛେ। ଏକ୍ସକ୍ଲୁସିଭ SS ଗୋଲ୍ଡର 5 HP। Bargarh ବିଜେପୁରର ଚାଷୀମାନଙ୍କ ଲାଗି ଖାସ୍ କରି ଆମେ 5 HP ଆନିକରି ଆଇଛୁଁ। ଆଚ୍ଛା, 5 HP। ବହୁତ ଡିମାଣ୍ଡ ରହୁଥିଲା ଯେ 5 HP ନେନ, ୱିଡର 5 HP ନେମା, ଛୋଟ ମଡେଲ ଦରକାର ଥିଲା, କୋବି ଲାଗି, ବାଇଗଣ ଲାଗି, ଟମାଟୋ ଚାଷ କରବାର ଲାଗି ଅସୁବିଧା ହଉଥିଲା ଆମର ଚାଷୀ ଭାଇମାନଙ୍କୁ। ତାଙ୍କର ଲାଗି ଖାସ୍ ସେ 5 HP model ଅଣା ହେଇଛି। ସବସିଡି କରି କରି ଆମର ବରଗଡ଼ର ଚାଷୀ ଭାଇମାନଙ୍କୁ ମାତ୍ର 18,000ରେ ମିଲିଯିବା ଏଇଟା। ସବସିଡି କଟିକରି 18,000 ଏଇଟା। ସବସିଡି କଟିକରି ଆଜ୍ଞା। 5 HP ର 5 HP। ନାଇଁ। 5 HP SS gold petrol model. Petrol model. ଆଜ୍ଞା। ମାନେ ଏଇଟା ଖାସ୍ କରି ବରଗଡ଼ ଲାଗି, ଚାଷୀ ବରଗଡ଼ ଚାଷୀମାନଙ୍କର ଲାଗି। ବରଗଡ଼ର ଯେନ୍ସି ବି ବ୍ଲକ ହଉ, ଆପଣ ବରଗଡ଼ ଡିଷ୍ଟ୍ରିକ୍ଟର ହୋଇଥିବେ ବୋଇଲେ ଆପଣଙ୍କୁ 18,000ରେ ଏଇ ପାୱାର ୱିଡର ଆମେ ଦେଇପାରମୁ। ସାଙ୍ଗେ କମ୍ପାନୀ 24ଟା ବ୍ଲେଡ୍ ରୋଟାଭେଟର ଗୋଟେ ସେଟ୍ ଦଉଛି। ଓକେ, 24 ବ୍ଲେଡ୍, ଯେନ୍ଟା କି ଏଇଟା ବ୍ଲେଡ୍ ମାନେ ଅଛି ଏଇଟା। ଅଛି ମାନେ। ଏଇଟା ମିଲିଯିବା। ଆଜ୍ଞା। ତାର ସାଙ୍ଗେ ଆର୍ କାଣା ସାମାନ ମିଲବା କି ଏଇଟା ଏତ୍କି? ତାର ସାଙ୍ଗେ ଆପଣ ଏକ୍ସଟ୍ରା ଯେନ୍ସି ବି ରିଜର ନେଇ ପାରବେ, କଲ୍ଟିଭେଟର ନେଇ ପାରବେ, ଲେଭେଲର ନେଇ ପାରବେ, ଏକ୍ସଟ୍ରା ଆମର ପାଖେ ସବୁ ସାମାନ, ଲୁହା ଚକା ବି ସବୁ ସାମାନ ଆମର ପାଖେ ଆଭେଲେବଲ୍ ଅଛି। ସେଟା ଏକ୍ସଟ୍ରା। ହଁ, ଯେନ୍ଟା ଯାହାକେ ଦରକାର ଥିବା ଆସବେ ନେବେ। ବାକି ଏଇଟା ଯେନ୍ଟା 18,000। 18,000। ସବସିଡି କଟି କରି। କଟି କରି। ତାପରେ ନେକ୍ସଟ ଆଉ ବି ଭେରାଇଟି ମାନେ ଅଛି, ଦେଖମା ସବୁ। ଏଇଟା ଦେଖୁନ୍, ଆମର SS ଗୋଲ୍ଡର 7 HP ମଡେଲରେ ଇକୋନୋମି ମଡେଲ। ତ ଏଇଟା ସବସିଡି କଟି କରି ଯେନ୍ଟା କି 24 ବ୍ଲେଡ୍ ରୋଟାଭେଟର ସେଟ୍ ହଉଛେ କମ୍ପାନୀ ତରଫରୁ, ଏଇଟା ଆପଣଙ୍କୁ 22,000 ପଡ଼ିଯିବା। 22,000 ଏଇଟା? ଆଜ୍ଞା, 7 HP model 22,000, SS ଗୋଲ୍ଡର ଦମଦାର ମଡେଲ ପୁରା। କମ୍ପାନୀ ମଡେଲ ଉପରେ ଗୋଟେ ବର୍ଷ ୱାରେଣ୍ଟି ଦଉଛେ। ଆପଣଙ୍କୁ କେନ୍ସି ବି ଅରିଜିନାଲ ସ୍ପେୟାର ପାର୍ଟ ଦରକାର ହଉ, ଗାଡ଼ିର କିଛି ବି ଅସୁବିଧା ହେଲେ ଆମ ପାଖେ ସବୁ ଅରିଜିନାଲ ସାମାନ ଏଥିରେ ମିଲିଯିବା ଆଜ୍ଞା। ଅରିଜିନାଲ ସାମାନ। ମିଲିଯିବା। ମାନେ ଇନ ସ୍ପେୟାର ପାର୍ଟ ସବୁ ଆଭେଲେବଲ୍। ସ୍ପେୟାର ପାର୍ଟସରୁ ନେଇକରି ଆଟାଚମେଣ୍ଟ ଯାକେ ୱିଡରର ଆପଣ A two Z ଜାଣା ଖୋଜବେ ସବୁ ପାଇବେ ଏଥିରେ। କେନ୍ଥି ଲାଗି ମେନ୍ ହଉଛେ କିଛି ଅସୁବିଧା ହେଲେ ସ୍ପେୟାର ପାର୍ଟ ମିଲୁଥିବାର କଥା। ଲୋକଙ୍କୁ କାଣା କି ସ୍ପେୟାର ପାର୍ଟସ ଅସୁବିଧା ହେସି। ହଁ। ତ ଆମେ ଏନ୍ତା ନାଇଁ ଯେ ଅଲଗା ଡୁପ୍ଲିକେଟ୍ ସ୍ପେୟାର ପାର୍ଟ ଦେଇକି ଚପେଇ ଦେମୁ। ଆପଣ ପୁରା SS ଗୋଲ୍ଡର ଅରିଜିନାଲ, ପୁରା ଜେନ୍ୟୁନ୍ ସ୍ପେୟାର ପାର୍ଟ। SS ଗୋଲ୍ଡର ହିଁ ମିଲବା। SS ଗୋଲ୍ଡର ହିଁ ମିଲବା। ଓକେ, ବହୁତ ବଢ଼ିଆ। ନେକ୍ସଟ ମଡେଲ ଦେଖବେ, ଏଇଟା ଆମର ପାଖେ ଅଛେ, ଏଇଟା ହାଇଏଷ୍ଟ ସେଲିଂ ମଡେଲ। SS ଗୋଲ୍ଡର 7 HP ସାଙ୍ଗେ ଟିକେ ପ୍ରିମିୟମ୍ କ୍ୱାଲିଟି ଇଞ୍ଜିନ୍ ହେ। ବମ୍ପର ଦେଇଛେ, ତାର ସାଙ୍ଗେ ଗୋଟେ ହ୍ୱାଇଟ୍ ମଡଗାର୍ଡ ଆଉଛେ ଦେଖୁନ୍। ମଡଗାର୍ଡ ବି ଅଲଗା ଡିଜାଇନ ଅଛି ଏଥିର। ପ୍ରିମିୟମ୍ କ୍ୱାଲିଟି ଇଞ୍ଜିନ୍ ଆଜ୍ଞା, ଏଇଟା long lasting model, highest selling model ଏଇଟା। ଏଇଟା ଆପଣଙ୍କୁ 24,000 ପଡ଼ବା ସବସିଡି କଟି କରି। 24,000 ପଡ଼ବା। ଆଜ୍ଞା, 2,000 ଟଙ୍କା ଅଧିକା ପଡୁଛେ, ତାର କାରଣ 2,000 ଟଙ୍କାର ସାମାନ ଦଉଛେ ବୋଲି କମ୍ପାନୀ 2,000 ଟଙ୍କା ଅଧିକା ପଡୁଛେ। ଆଚ୍ଛା, ବମ୍ପର ସବୁ ଲାଗିକରି ଟିକେ ତାର ସାଙ୍ଗେ 32ଟା ବ୍ଲେଡ୍ ରୋଟାଭେଟର ସେଟ୍ ହଉଛେ। ଏଇଟା ବି ସେ 7 HP engine, petrol engine, four ଷ୍ଟ୍ରୋକର ଦମଦାର ଇଞ୍ଜିନ୍। ଟ୍ୟୁବ୍ ବାଲା ଟାୟାର। ହଁ, ଟ୍ୟୁବ୍ ବାଲା ଟାୟାର। ନେକ୍ସଟ ମଡେଲ ଆମର ପାଖେ ଗୋଟେ ଏକ୍ସକ୍ଲୁସିଭ ମଡେଲ ହେଇଛେ, 7 HP pro max model. Okay. SS ଗୋଲ୍ଡର pro Max model. Pro Max model. Pro Max model ଟା। ବନେଟ୍ ଫନେଟ୍ ଲାଗିଛି। ଲାଇଟ୍ ଫାଇଟ୍ ଦେଇଛେ ଆପଣଙ୍କୁ। ATV tyre ଉଷାର ଚକା ଦେଇଛେ ଆପଣଙ୍କୁ, ପୁରା ହେଭି ଟାୟାର। ହଁ। ଆଗରେ ଗୋଟେ ଫ୍ରଣ୍ଟ ହ୍ୱିଲ୍ ସପୋର୍ଟ ଲାଗି ଫ୍ରଣ୍ଟ ହ୍ୱିଲ୍ ଦେଇଛେ। ଓକେ, ଏକ୍ସଟ୍ରା ଚକାଟେ ବି ଦେଇଛେ ଆଗରେ। ହଁ। ଏଇଟା ବରଗଡ଼ ଡିଷ୍ଟ୍ରିକ୍ଟର ଚାଷୀ ଭାଇମାନଙ୍କୁ ସବସିଡି କରି ମାତ୍ର 27,000ରେ ମିଲିଯିବା। ଏଇଟା 27,000ରେ? ଏକ୍ସକ୍ଲୁସିଭ ମଡେଲ ଏଇଟା। ବର୍ତ୍ତମାନ ବରଗଡ଼ରେ କି ଆମ ପାଖାପାଖି ନୁରବେ ନେପନ୍, ବରଗଡ଼ରେ ତ ନେପନ୍, ଗ୍ୟାରେଣ୍ଟି ଦେମି। 27,000ରେ ଏକ୍ସକ୍ଲୁସିଭ SS gold ତରଫରୁ ମାତ୍ର 7.5 HP engine ସାଙ୍ଗେ। ଏଇଟା ଯେନ୍ ହିସାବେ ଲୁକ୍ସ ଅଛେ, ଆଉ ଯେନ୍ ରେଟ୍ କହୁଛନ୍, ରେଟ୍ ବହୁତ, ବହୁତ ଭାବବାରଟା ମୁସ୍କିଲ ହେ। ମାନେ 27,000 ଦେଖିପାରୁଥିବେ, ପୁରା ଲାଇଟ୍ ଫାଇଟ୍ ଲାଗିକରି। ହଁ। ଏଟାର ଚକା ଦେଖିପାରୁଥିବେ, ପୁରା ଟ୍ରାକ୍ଟର ଟାୟାର ଭଳିଆ ଚଉଡ଼ା ଟାୟାର ଅଛେ, ଏଟାକେ XLCL tyre କହେସନ୍। ସବୁବେଳେ ଆମେ ଚାଷୀ ଭାଇମାନଙ୍କୁ ଟିକେ କମ୍ ପ୍ରାଇସରେ ଭଲ୍ କ୍ୱାଲିଟି ଜିନିଷ ଆଫୋର୍ଡେବଲ୍ ପ୍ରାଇସରେ ଆମେ ଦେବାର୍ ଲାଗି ଚେଷ୍ଟା କରସୁଁ। ସେଥିର୍ ଲାଗି ପ୍ରାଇସଟା ବି ସେନ୍ତା ରଖା ହେଇଛେ। ଏଟା 7 HP ର ରହେବା? ଆଜ୍ଞା, 7 HP ର ରହେବା। ଓକେ, ଏଥିରେ ବି ଗ୍ୟାରେଣ୍ଟି ମିଲବା? ହଁ, ସବୁଥିରେ ବର୍ଷେ ୱାରେଣ୍ଟି ରହୁଛେ କମ୍ପାନୀ ତରଫରୁ। ୱାରେଣ୍ଟି ଲାଗି ଆପଣଙ୍କୁ ଚିନ୍ତା କରବାର ନାଇଁନ। ଓକେ, ତାପରେ ନେକ୍ସଟ ଗୁଟେ ଅଛେ ଡିଜେଲ। ନେକ୍ସଟ ମଡେଲ ଏଇଟା ହଉଛେ ଡିଜେଲ ମଡେଲ। ବରଗଡ଼ର ଭାଇମାନଙ୍କୁ, ବିଜୟପୁର ପାଖାପାଖି ଏରିଆର ଲୋକମାନଙ୍କୁ, ଆମର ଚାଷୀ ଭାଇମାନଙ୍କୁ ବହୁତ ଡିମାଣ୍ଡ ଥିଲା, ଡିଜେଲ ମଡେଲ ଆନ, 9 HP ଆନ, ବଡ଼ ୱିଡର ଆନ, କାଦୋ କାମ ଲାଗି। ବୋଇଲେ ପାଖାପାଖି କେନ୍ସି ବି ଡିଲର କାଦୋ କାମ ଲାଗି 9 HP ୱିଡର ନାଇଁ ରଖୁଥାଇ। ତ ତାଙ୍କର ରିକ୍ୱେଷ୍ଟକେ ପୂରା କରବାର୍ ଲାଗି ଖାସ୍ କରି ଆମେ SS gold ତରଫରୁ 9 HP model, ଯେନ୍ଟା କି ହେଭି ମଡେଲ, 186F engine ସାଙ୍ଗେ ଆଉଛେ। 186 ଇ ଜାଗାରେ ଦେଖେଇଦେବେ, ଏଇଟା ଲେଖା ହେଇଛେ। 186F engine ସାଙ୍ଗେ ଆଉଛେ। କେତେ HP ଟା ରହେବା? 9 HP। 9 HP ରହେବା। 186F ଏଇଟା ଲେଖା ବି ହେଇଛେ। ସେଲ୍ଫ ଷ୍ଟାର୍ଟରେ ଆଭେଲେବଲ ଅଛେ ବର୍ତ୍ତମାନ। ତାର ବ୍ୟାଟେରୀ ନାଇଁ ଲଗା, ବ୍ୟାଟେରୀ ଲଗାଲେ ଆପଣ ସେଲ୍ଫ ଷ୍ଟାର୍ଟରେ ୟୁଜ୍ କରିପାରବେ। ଇଏ ଦେଖିପାରବେ, ସେଲ୍ଫ ଇ ଜାଗାରେ ଅଛେ, ତ ବ୍ୟାଟେରୀ ଖାଲି ନି ଲାଗି, ବ୍ୟାଟେରୀ ଲାଗ୍ବା। ବ୍ୟାଟେରୀ ଲଗେଇ କରି ଆପଣ ଦିଆହେବା ସେଟା ନେଲା ବେଲକେ। ବୋଇଲେ ଏଇଟା ସବସିଡି କଟି କରି ଦେଖୁନ୍, ଆପଣ 40ଟା ବ୍ଲେଡ ରୋଟାଭେଟର ସେଟ୍ ହଉଛେ, ହେଭି ରୋଟାଭେଟର ସେଟ୍। ସବସିଡି କଟି କରି ଆପଣଙ୍କର ଏଇଟା ମାତ୍ର 60,000 ଟଙ୍କା ପଡ଼ବା। ଏଇଟା 60,000। ମାତ୍ର 60,000 ଟଙ୍କା। ଯେହେତୁ ବୋଇଲେ ଡିଜେଲ ମଡେଲ, ତାର ପ୍ରାଇସ୍ ଟିକେ ହେଭି ରହେସି, କିନ୍ତୁ ଫେର୍ ବି ଆମେ ଆଡଜଷ୍ଟ କରିକି ପ୍ରାଇସ୍ କମେଇ କମେଇ 60,000 ତକ୍ ଆନିଛୁ। ଏଇଟା ହଉଛେ SS gold brand. ବର୍ଷେ ୱାରେଣ୍ଟି, ଦମଦାର କମ୍ପାନୀ ଏ। କମ୍ପାନୀ ବାବଦରେ ଆପଣଙ୍କୁ କିଛି ବି ଦରକାର ହଉଛେ, ଆପଣ ଗୁଗଲରେ ସର୍ଚ୍ଚ କରିପାରବେ, ଅରିଜିନାଲ କମ୍ପାନୀ ଏ। ମେନ୍ ଯଦି ଦେଖମା ତାର କ୍ୱାଲିଟି ତ ଓଜନରୁ ଦେଖାଯାଏ। ଓଜନ କେତେ ରହେବା ଏଟାର ପାଖାପାଖି? ଏଥିରେ ଓଜନ ଆପଣଙ୍କୁ 150ରୁ ନେଇକି 160 କେଜି ତକ୍ ଭେରି କରବା। ପୁରା ବ୍ଲେଡ ଫ୍ଲେଡ ସବୁ ମିଶେଇକି 150, 160ରୁ 170 କେଜି ପାଖାପାଖି ଭେରି କରୁଛେ। ହେନ୍ତା ରହେବା। ବ୍ଲେଡ ଫ୍ଲେଡ ଲଗେଇ କରି ଯଦି ସବୁ ଚଲାଇବେ ବେଲେ ହେଭି ଅଛି। ସ୍ପେୟାର ପାର୍ଟ ସବୁ ଆଭେଲେବଲ? ସବୁ ସ୍ପେୟାର ପାର୍ଟସ ଆଭେଲେବଲ ହେବା। ଯେନ୍ ଯେ ଚାଷୀ ଭାଇମାନଙ୍କୁ ଯେନ୍ସି ସ୍ପେୟାର ପାର୍ଟସ ଅସୁବିଧା ହଉଛେ, ୱିଡର ବାବଦକେ ନେଇକରି, ଖାଲି SS gold ଲାଗି ନାଇଁ, ଅଲଗା ସ୍ପେୟାର ପାର୍ଟସ ବି ଦରକାର, ଆମର ପାଖେ ମିଳିଯିବା। ଆଚ୍ଛା, ଯେନ୍ ଚାଷୀ ମାନେ ବାହାରେ ବି ଅଛନ୍, ବାହାରେ ବି ଅଛନ୍, ଆମର ବରଗଡ଼। ଅଲଗା କେନ୍ ବ୍ରାଣ୍ଡର ବି ରଖିଛନ୍ ୱିଡର, ସ୍ପେୟାର ପାର୍ଟ ଦରକାର ତ ଇନ ମିଳିଯିବା। ମିଳିଯିବା ସବୁ ସ୍ପେୟାର ପାର୍ଟସ। ଆଚ୍ଛା, ସେତ୍କି ସୁବିଧା ଚାଷୀ ମାନକେ ସୁବିଧା ମିଲୁଛି। ଓକେ, ବହୁତ ବଢ଼ିଆ। ନେକ୍ସଟ ଦେଖିପାରବେ କିଷାନ କ୍ରାଫ୍ଟର ଏବେ ଅଛେ ପାୱାର ୱିଡର ମାନେ, ଇଥିର ବାବଦେ କହେବେ? ଆଜ୍ଞା, କିଷାନ କ୍ରାଫ୍ଟ ବାବଦରେ କମ୍ପାନୀ ଆପଣ ଜାଣିଛନ୍, ଇଣ୍ଟରନ୍ୟାସନାଲ ବ୍ରାଣ୍ଡ, କିଛି କହେବା ଦରକାର ନାଇଁ ପଡ଼େ। ଫେର୍ ବି ଆମର ଦର୍ଶକ ବନ୍ଧୁ ମାନଙ୍କର ଲାଗି କହି ଦଉଛେଁ ଯେ କିଷାନ କ୍ରାଫ୍ଟର 205 ମଡେଲ 7 HP euro four stroke engine ସାଙ୍ଗେ ଆଉଛେ। ଦମଦାର ପାୱାର ୱିଡର, 6 ବର୍ଷେ ୱାରେଣ୍ଟି ରହୁଛେ କମ୍ପାନୀ ତରଫରୁ। ଯେନ୍ସି ଭାଇ ମାନଙ୍କୁ କିଷାନ କ୍ରାଫ୍ଟର ପାୱାର ୱିଡର ଦରକାର, ତ ଆସିକି ନେଇ ପାରବେ। ଦେଖୁନ୍, 205 model 7 HP petrol engine four stroke ସାଙ୍ଗେ ଆଉଛେ। ଏଥିରେ କମ୍ପାନୀ ଆପଣଙ୍କୁ 24 ପ୍ଲସ୍ 24, 48 ବ୍ଲେଡର ରୋଟାଭେଟର ସେଟ୍ ଦଉଛି। ଆଚ୍ଛା, ଏଥିରେ 24। 24 ଶୁଖାଟା ବ୍ଲେଡ, 24 ୱେଟଲ୍ୟାଣ୍ଡ ବ୍ଲେଡ, ମତଲବ ଉଦା ମାଟିରେ ବି ଆପଣ ଜୁତବାର ଲାଗି ଗୋଟେ ଏକ୍ସଟ୍ରା ରୋଟାଭେଟର ସେଟ୍ କିଷାନ କ୍ରାଫ୍ଟ କମ୍ପାନୀ ହିଁ ଆପଣଙ୍କୁ ଖାଲି ଦେବା। ଆଚ୍ଛା, ମାନେ ଦୁଇ ପ୍ରକାର ରୋଟରୀ ଦଉଛି? ଦୁଇ ପ୍ରକାର ରୋଟାରୀ ଦଉଛି। ଓକେ, ଦୁଇଟା ସେଟ୍ ଦଉଛି। ହଁ, ଦୁଇଟା ସେଟ୍ ଦଉଛି ରୋଟାଭେଟର। ଆଚ୍ଛା। କିଷାନ କ୍ରାଫ୍ଟର ପାୱାର ୱିଡର ମାନଙ୍କୁ ଗୋଟେ ଫ୍ୟାସିଲିଟି। ମାନେ ସେଟା ଗୋଟେ ୟୁନିକ୍ ଜିନିଷଟା ରହୁଛି। କିଷାନ କ୍ରାଫ୍ଟ ଦଉଛି। କେନ୍ସି କମ୍ପାନୀ ଆପଣଙ୍କୁ ନାଇଁ ଦନ୍, ଖାଲି କିଷାନ କ୍ରାଫ୍ଟ ହିଁ ଦେବା। ବିଲକୁଲ, ବିଲକୁଲ, ବହୁତ ବଢ଼ିଆ। ତାପରେ ଆଉ ବି ରେଞ୍ଜ ଅଛେ ଏ ଜାଗାରେ, ବାକିଟା ମାନଙ୍କର। ନେକ୍ସଟ ମଡେଲ ଏଟା ଦେଖବେ, 333P, 6.5 HP engine ସାଙ୍ଗେ ଟ୍ୟୁବଲେସ୍ ଟାୟାର ହଉଛେ। କମ୍ପାନୀ ଏଥିରେ 32ଟା ରୋଟାଭେଟର ସେଟ୍ ଦଉଛେ ବ୍ଲେଡ, ତାର ସାଙ୍ଗେ ଗୋଟେ ରିଜର ଫ୍ରି ଦଉଛେ। ଆଚ୍ଛା, ରିଜରଟା ସାଙ୍ଗେ ଫ୍ରି ଦଉଛେ? ଫ୍ରି ଦଉଛେ ଏଇ ମଡେଲରେ। ଓକେ, ବହୁତ ବଢ଼ିଆ। ରୋଟାଭେଟର ବି ଏଥିରେ 32 ବ୍ଲେଡ? 32 ବ୍ଲେଡ ରୋଟାଭେଟର ହେବା ଏଥିରେ। ଆଉ ଏଥିରେ ଗୋଟେ ରିଜର ଲୁହା ନଙ୍ଗଲଟେ ଫ୍ରି ଆସବା। ଏଟା କେତେ HP ରହେବା? ଏଟା 6.5 HP ରହେବା। 6.5 HP। ଆଜ୍ଞା। ଓକେ। ଏଟା ହଉଛେ କିଷାନ କ୍ରାଫ୍ଟର 208P, 5 HP engine ସାଙ୍ଗେ, ଫୋର୍ ଷ୍ଟ୍ରୋକ୍, ଦମଦାର ମଡେଲ, 5 HP। ଯେନ୍ ଚାଷୀ ଭାଇ ମାନେ 5 HP ୱିଡର ଖୋଜୁଛନ୍, ତାଙ୍କର ଲାଗି ଏଟା ପରଫେକ୍ଟ ହେ। ଏଥିରେ ବି ଆପଣଙ୍କୁ 24 ପ୍ଲସ୍ 24 ରୋଟାଭେଟର ସେଟ୍ ମିଲବା। ଆଚ୍ଛା, ଏଥିରେ 24 ବ୍ଲେଡ ରୋଟର ମିଲବା? ଆଜ୍ଞା, 24ଟା ଶୁଖା ବ୍ଲେଡ, 24ଟା ୱେଟଲ୍ୟାଣ୍ଡ ବ୍ଲେଡ। ଆଚ୍ଛା, ଦୁଇ ପ୍ରକାର ବ୍ଲେଡ ଏଥିରେ ବି ମିଲବା? ଏଥିରେ ବି ମିଲବା। କିଷାନ କ୍ରାଫ୍ଟର କେତେଟା ମଡେଲ ମାନଙ୍କୁ ଆପଣଙ୍କୁ ପୁରା ଏକ୍ସକ୍ଲୁସିଭ ମଡେଲ ମାନଙ୍କୁ ଏଇଟା ଯେନ୍ କମ୍ପାନୀ ତରଫରୁ ହଉଛେ। ଓକେ। ଡବଲ ରୋଟାଭେଟର ସେଟ୍ ମିଲବା। ହଁ, ଏଇଟା ଦେଖୁନ୍, ଛୋଟ ଚାଷୀ ଭାଇ ମାନଙ୍କର ଲାଗି, ଯେନ୍ ମାନେ କୁବି, ବାଇଗଣ, ଟମାଟୋ କରୁଛନ୍, ଛୋଟ ଛୋଟ ଗାଁରେ ଢୁକାବେ ୱିଡରଟା, ତାଙ୍କର ଲାଗି ପରଫେକ୍ଟ ବେଲ୍ଟ ଡ୍ରାଇଭରେ ମଡେଲ ହଉଛେ, 5 HP engine ସାଙ୍ଗେ, 24 ପ୍ଲସ୍ 24 ରୋଟାଭେଟର, 48 ବ୍ଲେଡ ଏଥିରେ ବି ଆସୁଛି। ଓକେ, ଏଥିରେ ବି ଆସବା? 48 ବ୍ଲେଡ। ଏଇଟା କେତେ HP ରହେବା ଇଞ୍ଜିନଟା? ଏଇଟା 5 HP engine ରହେବା। 5 HP। 5 HP engine ରହେବା। ଆଉ ଏଥିରେ ଦେଖବେ ଗିୟର ଗୋଟେ ଅଲଗା ସିଷ୍ଟମର ଗିୟର ଦେଇଛେ। ଓକେ। ଯେହେତୁ ବେଲ୍ଟ ଡ୍ରାଇଭ ହେ, ହଁ। ଆପଣଙ୍କୁ ୱିଡର ଇଞ୍ଜିନ ଉପରେ କଡ଼ା ନାଇଁ ଆସେ। ଇଞ୍ଜିନ ତାମାନେ ସ୍ମୁଥ। ଆଚ୍ଛା, ଏଇଟା ବେଲ୍ଟ ଡ୍ରାଇଭ ହେଇକରି ବି ଏଥିରେ ଗିୟର ଦେଇଛେ? ଗିୟର ଦେଇଛେ। ଓକେ, ବହୁତ ବଢ଼ିଆ। ତ ଏଥିରେ ମାନଙ୍କର ପ୍ରାଇସ୍ ମାନେ କେନ୍ତା ରହେବା? ପ୍ରାଇସ୍ ମାନେ କିଷାନ କ୍ରାଫ୍ଟର ଏକ୍ସକ୍ଲୁସିଭ ପ୍ରାଇସ୍ ଅଛେ। କିଷାନ କ୍ରାଫ୍ଟର ପ୍ରାଇସ୍ ଜାନବାର ଲାଗି ଆପଣ ଆମର ତଲେ ନମ୍ବର ଥିବା, ଫୋନ କରବେ, ନହେଲେ ଦୁକାନକେ ଭିଜିଟ କରୁନ୍। ଆଚ୍ଛା, ଏଥିର ତାର ପ୍ରାଇସ୍ ହାରାହାରି 20ରୁ 30 ହଜାର ଭିତରେ ସବୁ ପ୍ରାଇସ୍ ଆସିଯିବା। ଆଚ୍ଛା, ଇ ମଡେଲ ଯେତେ ଅଛି, 20-30 ହଜାର ଭିତରେ ଆସବା। 20-30 ହଜାର ଭିତରେ ଆସିଯିବା, ମଡେଲ ଜାନିକି ପ୍ରାଇସ୍। ଟିକେ ସସ୍ପେନ୍ସ ରଖା ହଉଛେ, କଲ୍ କରବେ। ପ୍ରାଇସ୍ ଟିକେ। କଲ୍ କରବେ ତାମାନେ। ଆଜ୍ଞା। ଯେନ୍ ମାନେ ବରଗଡ଼ ଏରିଆରେ ଦେଖୁଛନ୍, କଲ୍ କରବେ। ବରଗଡ଼ ଡିଷ୍ଟ୍ରିକ୍ଟର ଯେନ୍ ମାନେ ଚାଷୀ ଭାଇ ମାନେ ଦେଖୁଛନ୍, ସେମାନେ କଲ୍ କରୁନ୍। ତାପରେ ନେକ୍ସଟ ଦେଖିପାରୁଥିବେ ବଲୱାନର ଗୁଟେ ମଡେଲ ଇ ଜାଗାରେ ଅଛି, ଇଥିର ବାବଦେ ଆମକେ ଟିକେ କହେବେ। ଏଇଟା ବଲୱାନର ସବୁଥିରୁ ହାଇଏଷ୍ଟ ସେଲିଂ ମଡେଲ ହେ, BP 700 model. BP 700। BP 700। ଯେନ୍ଟା କି ଚାଷୀ ଭାଇ ମାନେ 700 ମଡେଲ ବୋଲି ଜାନସନ୍। ଇଟା ଦମଦାର 7 HP four stroke engine, Euro V engine ସାଙ୍ଗେ ମଡେଲ ହଉଛି। ଓକେ। ଆଉ ଆଗକେ ଦେଖିପାରବେ କେନ୍ତା ବମ୍ପର ଦେଇଛେ। ତାର ସାଙ୍ଗେ ଗୁଟେ ଅଟୋ କ୍ଲଚର ଫେସିଲିଟି ଦେଇଛେ ୱିଡର। ଓକେ, ଅଟୋ କ୍ଲଚ, ଯେନ୍ ଚାଷୀ ଭାଇ ମାନେ ୱିଡର ଚଲାଲା ବେଲକେ କ୍ଲଚ ଚିପବାର୍ କେ ଅସୁବିଧା ହଉଛି, ସେମାନେ ଅଟୋ କ୍ଲଚ କରିକରି ବି ୱିଡରକେ ଆଗକେ ନେଇ ପାରବେ। ଓକେ, ମାନେ ବାର ବାର ଦବାବାର ନାଇଁ ପଡ଼େ। ଚିପବାର ନାଇଁ ପଡ଼େ। ଓକେ। ଆଉ ବଲବାନ ହଉଛେ ଭାରତର ଦୁଇ ତିନିଟା କମ୍ପାନୀ ଭିତରେ ଟପ୍ କମ୍ପାନୀ। ଏଥିର ବାବଦରେ ଆପଣ କିଛି ବେଶୀ କହବାର୍ ନାଇଁ ପଡ଼େ, ଆପଣ ସର୍ଚ୍ଚ କରିପାରବେ ଗୁଗଲରେ ବି। କମ୍ପାନୀ ପୁରା ବର୍ଷେ ୱାରେଣ୍ଟି ଦଉଛେ, ଦମଦାର ମଡେଲ। ପୁରା ହାଇଏଷ୍ଟ ସେଲିଂ ମଡେଲ ବୋଇଲେ ଏଟା ଚଲବା ଏଟା। ଆଚ୍ଛା, ବରଗଡ଼ରେ ବେଶୀ ବରଗଡ଼ରେ ପୁରା ବହୁତ ସେଲିଂ ହଉଛେ। ଇଞ୍ଜିନ୍ ସାଙ୍ଗେ ଗିୟର ବକ୍ସ ପୁରା ଏଥିରେ high quality gear box engine ରହୁଛେ। ମାନେ ସବୁ ଜିନିଷ ପୁରା ହାଇ କ୍ୱାଲିଟି। ପୁରା ହାଇ କ୍ୱାଲିଟି ରହୁଛେ। ଓକେ। ତାପରେ ଯେ ଦେଖିପାରୁଥିବେ, ଇ ଗିୟର ବକ୍ସ ଦେଖିପାରୁଥିବେ, ଇନୁ ହିଁ ଜାନି ପାରମା, ଗିୟର ବକ୍ସରେ ଦେଖିପାରୁଥିବେ, ଇମ୍ବୋଜ ହେଇକରି ଅଛେ ବଲବାନ। ତ ସବୁଥିରେ ଗ୍ୟାରେଣ୍ଟି ମିଲବା? ହଁ, ଏଥିରେ ବର୍ଷେ ୱାରେଣ୍ଟି ରହୁଛେ କମ୍ପାନୀ ତରଫରୁ। କେନ୍ସି ବି ଆପଣଙ୍କ ଇଞ୍ଜିନ୍ କିମ୍ବା ଗିୟର ବକ୍ସ ଉପରେ କିଛି ବି ଅସୁବିଧା ହେଲା, ତ ଆପଣ ଆମକୁ କଣ୍ଟାକ୍ଟ କରିବେ, ଆମେ ୱାରେଣ୍ଟି କରିଦେଇ ପାରମା। ଆଚ୍ଛା, ଏଥି ସବୁ ପାର୍ଟସ ତମେ ସବୁ ପାର୍ଟସ ଏଥିରେ ବି ଆଭେଲେବଲ୍ ଅଛି। ଆଭେଲେବଲ୍। ଯେହେତୁ ବଲବାନର ଏତେ ପ୍ରାଇସ୍ ଟିକେ ମାନେ ବଢ଼ିଗଲାନ ଏବେ, ତାର ଦାମ ବି ଟିକେ ଅଧିକା ଅଛି। ନେକ୍ସଟ ଦେଖିପାରୁଥିବେ, ଟେକ୍ସାସର ଗୁଟେ ମଡେଲ ରହିବା। ତ ଟେକ୍ସାସର ବି ରଖିଛନ୍ ନାଇଁ କେଁ? ହଁ, ବରଗଡ଼ର ଚାଷୀ ଭାଇମାନଙ୍କୁ ଯେହେତୁ ଗୋଟେ ୟୁନିକ୍ ମଡେଲ ଦରକାର ଥିଲା, ତ ଆମେ ଟେକ୍ସାସ ଆନିକି ଆଇଲୁ। ବରଗଡ଼ର ମାର୍କେଟରେ ଟେକ୍ସାସ ୱିଡର ଆପଣଙ୍କୁ ନାଇଁ ମିଲେ ଦେଖବାର୍କେ। ଖାସ୍ ଆମର ଦୁକାନରେ ଆଇଅନ୍ ଷ୍ଟୋର୍ସ ବିଜେପୁରରେ ହିଁ ଆପଣଙ୍କୁ ଟେକ୍ସାସ। ଆଚ୍ଛା, ଅଲଗା କେନ୍ସି ଜାଗାରେ? ନାଇଁ, ମୁଇଁ ତ ଦେମି ଗ୍ୟାରେଣ୍ଟି, ବରଗଡ଼ରେ ତ ନାଇଁ ମିଲେ କେନ୍ସିରେ। ଆଚ୍ଛା। ବରଗଡ଼ ମାର୍କେଟରେ ହିଁ ନାଇନ। ଗୋଟେ ଗୋଟେ ଚାଷୀ ଥିସନ୍ ଯେନ୍ମାନଙ୍କୁ ଟିକେ ଭଲ୍ କ୍ୱାଲିଟି ଇଞ୍ଜିନ୍ ଦରକାର, ଭଲ୍ କ୍ୱାଲିଟି ଗିୟର ବକ୍ସ ଦରକାର, ତାଙ୍କର ଲାଗି ଟେକ୍ସାସ ପାୱାର ୱିଡର ଆମେ ଆନି ଦେଇଛୁ। ଓକେ, ଯାହାକେ ଟିକେ କ୍ୱାଲିଟି ଦରକାର, କ୍ୱାଲିଟି ଦରକାର, ତ ସେ ଟେକ୍ସାସକେ ନେଇ ପାରବେ। ନେଇ ପାରବେ। ଯାହାକେ ଟିକେ ଲମ୍ବା ଟାଇମ୍ ତକ୍ ଚଲାବାର ଅଛି କିମ୍ବା ବେଶୀ ଟାଇମ୍ ଚଲାଉଛନ୍ତି। ହଁ, ଆରାମସେ 5 ବର୍ଷ ଆପଣ ଆରାମସେ ୟୁଜ୍ ପାରବେ, 5-6 ବର୍ଷ ୱିଡର ଉପରେ କିଛି ଅସୁବିଧା ନାହିଁ। ହଁ, ତ ଏଥିର ବାବଦେ କହିବେ, ଇତାର କେନ୍ତା କାଣା ରେଟ୍? ଏଟା 5.5 HP engine ସାଙ୍ଗେ ଆଉଛେ, ଫୋର୍ ଷ୍ଟ୍ରୋକ୍ 5.5 HP engine. Company ତରଫରୁ 24ଟା ବ୍ଲେଡ୍ ରୋଟାଭେଟର ସେଟ୍ ଦଉଛେ। ଏଟା ଆପଣଙ୍କୁ ସବସିଡି କରି କରି ବରଗଡ଼ର ଚାଷୀ ଭାଇମାନଙ୍କୁ 30,000 ପଡ଼ବା ଏଟା। ମାତ୍ର 30,000? 30,000 ଆଜ୍ଞା। ବରଗଡ଼ର ଚାଷୀମାନକେ ସବସିଡି କଟିକରି? ହଁ, ମାତ୍ର 30,000 ଟଙ୍କା ପଡ଼ବା। ମାତ୍ର 30,000। କେତେ HP ଟା ବେଲେ? 5.5 HP। 5.5 HP। ଆଜ୍ଞା। ଆଉ ଏଥିରେ ଅଛି 24 ବ୍ଲେଡ୍ ରୋଟର, ଦେଖିପାରୁଥିବେ। ତ ଏତ୍କି ହିଁ ମିଲବା? ଏତ୍କି ହିଁ ମିଲବା। ଏତ୍କି ହିଁ ମିଲବା। ଏଥିରେ ଯେନ୍ ଟାୟାର ଅଛି, ଟାୟାରଟା ଟ୍ୟୁବଲେସ୍ ଟାୟାର ଦେଖିପାରୁଥିବେ, କିଛି ଏତ୍କି ହିସାବେ ମିଲୁଛେ, 5.5 HP। ଆଉ ବରଗଡ଼ରେ ପ୍ରାୟ 5.5 HP, 7 HP ଭିତରେ ହିଁ ଚାଷୀମାନେ ପେଟ୍ରୋଲ ଇଞ୍ଜିନ୍ ଚଲୁଛେ। ପେଟ୍ରୋଲ ଇଞ୍ଜିନ୍ ହିଁ ବେଶୀ ଚଲୁଛେ। ପନିପରିବା ଚାଷ କରବାର୍ ଲାଗି ଆମର ଯେହେତୁ ମେନଲି ପନିପରିବା ଚାଷ। ପନିପରିବା ଚାଷ ଲାଗି 7 HP, 5 HP ୱିଡର ବେଶୀ ଚାଲୁଛେ। ଆଉ ଯେନ୍ ମାନେ ନଉଛନ୍ ବିହିଡ଼ିବାର୍ ଲାଗି, ବିହିଡ଼ିବାର୍ ଲାଗି। ବିହିଡ଼ା କାମ କରବାର୍ ଲାଗି। ଆଜ୍ଞା। ଇଆଡ଼େ ଯେନ୍ଟା କି ଆଟାଚମେଣ୍ଟ ମାନେ ଏଇଟା ଅଛି। ରିଜର ହଉ କିମ୍ବା ଲେଭେଲର ହଉ, କଲ୍ଟିଭେଟର ହଉ, କେଜ୍ ହ୍ୱିଲ୍ ହଉ, ଆଇରନ୍ ହ୍ୱିଲ୍, କେନ୍ସି ବି ଆଟାଚମେଣ୍ଟ ଆପଣ ଯାହା ଯାହା ଖୋଜବେ ସବୁ ମିଲି ପାରବା ଆପଣଙ୍କୁ, ଯେତେ ଜରୁରୀ। ଏଇଟା ଯେନ୍ଟା ଏକ୍ସଟ୍ରା ନେବାର ପଡ଼ବା। ଏକ୍ସଟ୍ରା ପଡୁଛେ ସାମାନ ମାନେ। ଯେନ୍ଟା କି କେନ୍ଟା କେନ୍ଥିରେ ଫ୍ରି ରହୁଛେ, କେନ୍ଟା କେନ୍ଥିରେ ଦିଆ ହଉଛେ। ଦିଆ ହଉଛେ। ସବୁ ତାର ଅଛେ। ଆପଣ ଆସିକି ଭିଜିଟ କଲେ, କଥାବାର୍ତ୍ତା ହେଲେ ଜଣା ପଡ଼ବା। ଭିଜିଟ କଲେ ସେଟା ଜଣା ପଡ଼ବା। ଆଜ୍ଞା। ତାପରେ ନେକ୍ସଟ ଦେଖିପାରୁଥିବେ, ଏଇ ଜାଗାରେ ବ୍ରଶ କଟର ମାନେ ବି ଅଛେ, ସ୍ପ୍ରେୟର ମାନେ ବି ଅଛେ। ଏଇଟା ମାନେ କାଣା କେନ୍ତା ପ୍ରାଇସ୍? ବ୍ରଶ କଟର ଏଇଟା ଆପଣଙ୍କୁ ସବସିଡି କରିକି 6000 ଟଙ୍କା ପଡ଼ବା, 52 CC ର two stroke engine, side pack brush cutter, SS ଗୋଲ୍ଡର। ଟିକେ ପାଖକୁ ଦେଖେଇଦେମା। ହଁ। ଆର୍ ଏଇଟା କେତେ ପଡ଼ବା ଏଇଟା? ଏଇଟା 6000 ଟଙ୍କା ପଡୁଛେ ଆପଣଙ୍କୁ। ଏଇଟା 6000 ପଡ଼ବା। କଟିକରି, ଆଜ୍ଞା। ସବସିଡି କଟିକରି? 6000 ଟଙ୍କା, ସାଇଡ୍ ପ୍ୟାକ୍ ବ୍ରଶ କଟର। ସବୁ ଆଟାଚମେଣ୍ଟ ତା ସାଙ୍ଗେ ଆସବା। ଏଇଟା ଟୁ ଷ୍ଟ୍ରୋକ୍ ନା ଫୋର୍? Two stroke. Two stroke. Two stroke, 52 CC engine. Okay, ବହୁତ ବଢ଼ିଆ। ଏଇଟା ଦେଖିବେ ଗୋଟେ କିଷାନ କ୍ରାଫ୍ଟର ପାୱାର ସ୍ପ୍ରେୟର। ହଁ। 222 ମଡେଲ, 25 ଲିଟର ଟାଙ୍କି ସାଙ୍ଗେ, ଫୋର୍ ଷ୍ଟ୍ରୋକ୍ ଇଞ୍ଜିନ୍ ଅଛେ। ଏଥିର ପ୍ରାଇସଟା ଆପଣ ଦୁକାନକେ ଭିଜିଟ କରୁନ୍, ଆପଣଙ୍କୁ ବେଷ୍ଟ ପ୍ରାଇସ୍ ଲଗା ହେବା। ଓକେ, ତ ଦେଖୁନ୍, ପାୱାର ୱିଡର ଖାଲି ବିକଲେ ନି ହୁଏ, ସ୍ପେୟାର ପାର୍ଟସ ମେନଲି ତାମାନେ ରଖବାର କଥା। ଆଜ୍ଞା। ତ ସ୍ପେୟାର ପାର୍ଟସ ଆମକେ ଦେଖାବେ ଟିକେ। ହଁ, ସ୍ପେୟାର ପାର୍ଟସ ଦେଖମା। ବିଲକୁଲ। ଆମକୁ ୱିଡରର ଯାହା ଯାହା ସ୍ପେୟାର ପାର୍ଟସ ଦରକାର, ଆପଣଙ୍କୁ ସବୁ ମିଲିଯିବା ଇନ। ହଁ। ୱିଡରର ସ୍ପେୟାର ପାର୍ଟସ ଆମେ ପୁରା ଭଣ୍ଡାର ରଖିଛୁଁ। ଆପଣଙ୍କୁ ଇଞ୍ଜିନ୍ର, ଗିୟର ବକ୍ସର, କେନ୍ସି ବି ସାମାନର, କେନ୍ସି ୱିଡରର କେନ୍ସି ବି ସାମାନ ଦରକାର ହଉ, ପେଟ୍ରୋଲ ଇଞ୍ଜିନ୍ର, ସବୁ ପ୍ରକାର ସ୍ପେୟାର ପାର୍ଟସ ଆମ ପାଖେ ଆଭେଲେବଲ୍ ଅଛି। ଆଚ୍ଛା, ସବୁ ପାର୍ଟସ ମାନେ ଗିୟର ବକ୍ସର ହେଲା କିମ୍ବା ଇଞ୍ଜିନ୍ର। ଯଦି ଚାଷୀ ଭାଇମାନଙ୍କୁ ଏକ୍ସଟ୍ରା ବ୍ଲେଡ୍ ଦରକାର, ରୋଟାରୀ ସାଫ୍ଟ ଦରକାର, କିଛି ବି ଦରକାର, ସବୁ ଆମର ଆଭେଲେବଲ୍ ଅଛି ବର୍ତ୍ତମାନ। ଓକେ, ଓକେ। ତ ଏନ୍ତା ସ୍ପେୟାର ପାର୍ଟସ ବି ରଖବାର ବହୁତ ଜରୁରୀ, କାଏଁ କି ଚାଷୀ ହଇରାଣ ନାଇଁ ହେବାର କଥା। ହଁ। ଖାଲି ମସିନ୍ ନେଇକରି ବିକବାର ହିସାବ ନାଇଁ ହେବାର କଥା। ପାୱାର ୱିଡର ସାଙ୍ଗେ ବାକି ଏଗ୍ରିକଲଚର ଇକ୍ୱିପମେଣ୍ଟ ଦେଖିପାରିବେ ନା, ସ୍ପ୍ରେୟର ମେସିନ୍ ହଉ, ଚେନ୍ ସ ହଉ, ଇଞ୍ଜିନ୍ ହଉ, ତାପରେ ଆମର ପୋର୍ଟାବଲ ସ୍ପ୍ରେୟର ହଉ, ଯେନ୍ ମାନଙ୍କୁ ଧାନରେ ଉଷ ମାରବାର ଲାଗି ପୋର୍ଟାବଲ ସ୍ପ୍ରେୟର ଦରକାର, ଆମର ପାଖେ ନେପଚୁନ ପୋର୍ଟାବଲ ସ୍ପ୍ରେୟର ଅଛି। ତ ବହୁତ ସାରା ଏଗ୍ରିକଲଚର ଇକ୍ୱିପମେଣ୍ଟ ମଲ୍ଟିପଲ ବ୍ରାଣ୍ଡର ଆମର ପାଖେ ଆଭେଲେବଲ୍ ଅଛି। ଓକେ। ଯାହାକେ ବି ପାଖାପାଖି ଚାଷୀ ଭାଇମାନଙ୍କୁ ଯେନ୍ସି ବି ଦରକାର ପଡୁଛେ କୃଷି ଉପକରଣ, ଆପଣ ଆସିକି ଆମର ଦୁକାନକେ ଭିଜିଟ କରୁନ୍। ମାନେ ଏଗ୍ରିକଲଚର ଇକ୍ୱିପମେଣ୍ଟ ସବୁ ଜିନିଷ A two Z ଇନ ମିଲିଯିବା, ସଲ୍ୟୁସନ ପୁରା ମିଲିଯିବା। ସଲ୍ୟୁସନ ମିଲିଯାଉଛି। ହଇ ନ, ଲୋକେସନ ଟିକେ ଆମେ ବତେଇ ଦେବେ। ଲୋକେସନଟା ବିଜେପୁରରୁ ଜଷ୍ଟ 100 ମିଟର ଆଗକେ, ବିଜେପୁର ବରଗଡ଼ ମେନ୍ ରୋଡରେ ଆମର ଲୋକେସନଟା, ଆୟନ ଷ୍ଟେଟସ ସପ୍ଟା ମିଲିଯିବା ଆପଣଙ୍କୁ। ତ ଇନୁ ଅଲ୍ ଓଭର ବରଗଡ଼ ସବୁ ଆଡ଼କେ ସପ୍ଲାଇ? ଅଲ୍ ଓଭର ବରଗଡ଼ ସବୁ ଆଡ଼କେ ସପ୍ଲାଇ ହେଇପାରବା। ଓକେ, ବହୁତ ବଢ଼ିଆ। ତ ଦେଖିପାରୁଥିବେ, ଏଇଟା ହଉଛି ଆୟାନ୍ସ ଟ୍ରେଡର୍ସ। ଇ ଜାଗାରେ ସବୁ ପାଖାପାଖି ଚାର୍ ପାଞ୍ଚଟା ବ୍ରାଣ୍ଡର ସବୁ ପାୱାର ୱିଡର ମିଲିଯିବା, ପେଟ୍ରୋଲ ଇଞ୍ଜିନ୍, ଡିଜେଲ ଇଞ୍ଜିନ୍, ସବୁ ଭେରାଇଟି ମିଲିଯିବା। ତ ମୁଇଁ କହେମି ଇନକେ ଭିଜିଟ୍ କରୁନ୍ ଭଲସେ ଦେଖବାର୍ ଲାଗି। ଇ ଭିଡ଼ିଓରେ ଏତ୍କି, ଫେର୍ ମିଲମା ଗୁଟେ ଅଲଗା ନୂଆ ଭିଡ଼ିଓରେ। ସେତ୍କି ବେଲ୍ ତକ୍ ଜୟ ଯବାନ, ଜୟ କିଷାନ।